ସମ୍ବଲପୁରୀ ତ କେନ୍ତା ବାଜବା? ପାଗଲ ହେଇଯିବୁ। ଦେଖୁନ୍, ଏବେ ଆମେ ଇଟା ବେଦବ୍ୟାସ ମନ୍ଦିର୍ ଯାଉଛୁଁ। ଦେଖିପାରୁଥିବେ, ଇନେ ବେଦବ୍ୟାସ ଧାମ ଲେଖା ହେଇଛେ। ତ ଆପଣମାନେ ଜାନିଥିବେ ଆମେ କେନ୍ ମନ୍ଦିର୍ ଯାଉଛୁଁ ଯେ। ଆଉ ହ୍ୟାଲୋ ଗାଇସ୍, ନମସ୍କାର। ମୁଇଁ କ୍ରିଷ୍ଣା, ବ୍ଲଗର କ୍ରିଷ୍ଣା ଓରାମ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। I Hope ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁ। ଆଉ ସମସ୍ତେ ଶ୍ରାବଣ ମାସରେ ସମସ୍ତେ ମନ୍ଦିର୍ ଯାଉଛନ୍, ତ ଆମେ ବି ହେଥିର୍ ଲାଗି ଯାଇ ନି ପାରୁଥିଲୁ କିଛି ଅସୁବିଧା ସୁବିଧା ଲାଗି। ତ ଇଟା ଆମେ ଇଟା 5 ନମ୍ବରଟା ଯାଉଛୁ ମନ୍ଦିର୍। ତ ଇଟା ଆମେ ପହଞ୍ଚି ଗଲୁନ ବେଦବ୍ୟାସର ଗେଟ୍‌କେ, ଦେଖୁନ୍। ଆଉ ଇନେ ସବୁର ସୁବିଧା ବି ହେଇଗଲାନ। ଦେଖୁନ୍, ଏତ୍କି ଦୂର୍ ବି ଆପଣମାନେ ସିଟି ବସ୍ ମାନେ, ଯେନ୍ ଆମର୍ ମୋ ବସ୍ ଚାଲୁଛେ, ହେଥିରେ ବି ଆପଣମାନେ ଯାଇ ଆସିକିରି ବି ମନ୍ଦିର୍ ଦର୍ଶନ କରିପାରବେ। ତ ଆମେ ଇଟା ପହଞ୍ଚି ଗଲୁ ଗେଟ୍। ଦେଖୁନ୍, ବହୁତ ବଢ଼ିଆ ବନା ହେଇଛେ ଗେଟ୍, ଭଲ୍ ଲାଗଲା। ଆଉ ଆମେ ମାନେ ବର୍ଷେ 2 ବର୍ଷ ତଲେ ଯାଇଥିଲୁ ବୋଲେ ଇ ଗେଟ୍ ବନି ନି ଥିଲା। ତ ଦେଖୁନ୍, ଇନେ ମୋ ବସ୍ ଆସିକିରି ଲାଗିଯାଇଛେ। ଆଉ ଆମେ ଇଟା ଯାଇଥିଲୁ 10-11 ବଜେ, ତ ଭିଡ଼ କମି ଯାଇଥିଲେ ନ। ସଖାଲୁ ଆମେ ଯାଇନି, ବାଦେ ହେତେବେଲେ ଟିକେ ଟିକେ ବର୍ଷା ବି ହଉଥିଲା, ଫୁରଫୁରି ବର୍ଷା, ହେଥିର୍ ଲାଗି ଆମେ ଯାଇନିଥି। ତ ଆମେ ଇଟା ପହଞ୍ଚି ଗଲୁ ଦେଖୁନ୍। ଆଉ ଇଟା ଆମେ ପୂଜା କରବାର୍ ଲାଗି ସବୁ ଫୁଲ୍, ନଡ଼ିଆ ଯାହା ବି ଲାଗ୍ସି ସବୁ ମୁଇଁ ଧରିକିରି ଯିବି। ଆଉ ଭୋଲେନାଥ ବାବାକେ ପୂଜା କରବି ଆଉ ପାନି ଢାଲବି। ତ ମୁଇଁ ଗଡୁ ନେଇକିରି ନି ଯାଇ, ତ ହେନେ ଗୁଟେ ମାଟିର ପାତ୍ର ମିଲୁଥିଲା, ଏନ୍ତା ଗଡୁ ଟାଇପର, ତ ସେଟାକେ ମୁଇଁ ନେଇକିରି ସେନୁ ପାନି ଉଠାବି ଆଉ ଢାଲବି। ତ ହେଥିର୍ ଲାଗି ନି ଘିନି, ତଲକେ ଗଲେ ଘିନବି କହେଲି। ଆଉ ଏଟା ତଲକେ ଆମେ ଯାଉଛୁ ମନ୍ଦିର୍ ଭିତରକେ। ତ ଦେଖୁନ୍, ଭିତରେ କା ସବୁ ବସିଛେ ସାମାନ ପତର, ଯାହା ଯାହା ମେଲା ଟାଇପରେ ଯେନ୍ତା ଲାଗ୍ସି ହେନ୍ତା କିଛି କିଛି ଜିନିଷ ବସିଛେ। ତ ଇନେ ସବୁ ଇଟା ପୂଜାର ସାମଗ୍ରୀଟା ବସିଛେ ଦେଖୁନ୍। ଆଉ ଇଟା ଲୋକ୍ ମାନେ ବହୁତ, ବହୁତ ତ ନି କହେ, କିଛି କିଛି ଲୋକ୍ ଥିଲେ। ସକାଲେ ବହୁତ ଭିଡ଼ ହେଇଥିଲା, ଆଉ ଆମେ ତ ଲେଟ୍‌ରେ ଟିକେ ଗଲୁ। ତ ଇଟା ଦେଖୁନ୍, ଇନେ ଆମେ ଚପଲ ଚୁପଲ ଇନେ ରଖିଦେଲୁ ବାହାରେ। ଆଉ ଇଟା ଆମେ ଯାଉଛୁଁ ଏବେକା ଭିତରକେ। ତ ମୁଇଁ ତ କେନ୍ଟା ସେ ଯେନ୍ ଆମର୍ ଉଭା ହେଇଛେ ମନ୍ଦିର୍, ହେଟା ତ ମୁଇଁ ନି ଜାନି। ଆମେ ଯାହା ଲାଗୁଛେ, ଇ ଯେନ୍ ଲାଇନ୍ ଲମିଛନ୍, ଇଟା ହେଇଥିବା ବୋଲି। ତ ଆମେ ହେଥିର୍ ଲାଗି ଇନ ମୁଇଁ ଲାଇନ୍ ଲମ୍ଲି, ଆଉ ପାନି ଇମାନେ ଉଠେଇକରି ଆନିଦେଲେ ମୋର୍ ହଜବେଣ୍ଡ ନଦୀରୁ ଯାଇକିରି। ଆଉ ମୁଇଁ ଇନେ ଲାଇନ୍ ଲମିଛେଁ ଦେଖୁନ୍, ଆଉ ଇଟା ମୁଇଁ ଲାଇନ୍ ଲମି ଲମି ଭିତରକେ ଯିବି। ଆଉ କିଏ କିଏ ବେଦବ୍ୟାସ, ପ୍ରାୟ ତ ମୋର୍ ଫ୍ୟାମିଲି ମେମ୍ବର ଯେନ୍ ୟୁଟ୍ୟୁବରେ ଅଛନ୍, ପ୍ରାୟ ରାଉରକେଲାର ଅଛନ୍, ତ ଆପଣମାନେ ସମସ୍ତେ ବେଦବ୍ୟାସ ମନ୍ଦିର ଆସିଥିବେ। ତ ଦେଖୁନ୍, ଇନେ କେତେ ସୁନ୍ଦର ଭ୍ୟୁ ଦେଖାଯାଉଛେ, ପାନି ବି ବହୁତ। ଇଟା ଆମର୍ ବେଦବ୍ୟାସ ମନ୍ଦିର, ଇଟା ଯେନ୍ କହିଲେ ମାନେ ପ୍ରସିଦ୍ଧ ଆଏ। ତ ଆମେ ଇ ମନ୍ଦିରରେ ଲାଇନ୍ ଲମିଛୁଁ, ମାନେ ଭିତରକେ ଯିବାର୍ ଲାଗି। ଦେଖି ପାରୁଥିବେ, ହେଲେ ବି ଏବେ ବି ଲାଇନ୍ ଲମା ଚାଲିଛେ ବେଲେ ସକାଲୁ କେତେ ଭିଡ଼ ଥିବେ ଭାବି ପାରୁଛନ୍ ତ, ବହୁତ ଭିଡ଼ ଥିବେ। ତ ଇନେ କା ଆମେ ମନ୍ଦିର ଢୁକମୁ, ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ, ଯେନ୍ ମାନେ ମୋର୍ ଭିଡିଓରେ ନୂଆ ଯୋଡ଼ିଛନ୍। ଆଉ ଆଶା କରୁଛେଁ ଭଗବାନ ଭୋଲେନାଥ ସମସ୍ତଙ୍କୁ, ମୋର୍ ୟୁଟ୍ୟୁବ୍ ଫ୍ୟାମିଲିକେ ଭଲସେ ରଖୁନ୍। ଏଟା ମୁଇଁ ଇନେ ପହଞ୍ଚିଲି, ଘଣ୍ଟ ଯେନ୍ ବଜାସନ୍, ହେନେ ବଜଉଥିଲି ଦେଖୁନ୍। ଆଉ ଭିତରକେ ତ ଯେନ୍ ଗଲୁଁ ଭିତରକେ, ଯେନ୍ ଆମର୍ ଭୋଲେନାଥ ମନ୍ଦିର୍ ଯେନ୍ ଲିଙ୍ଗ ଅଛି, ହେନକା ପୂଜା କଲା ବେଲେ ତ ଭିଡିଓ କରିକେ ନି ହୁଏ, ତ ଆମେ ପୂଜା କରିକିରି ବାହାରକେ ପଲେଇ ଆସ୍ଲୁଁ। ଆଉ ଇନକା ଆମେ ପୂଜା କରୁଛେଁ ନନ୍ଦୀ ବାବାନେ। ତ ଏତେ ପବନ ଦଉଥିଲା ଯେ, ଜାନିଛ, ପୂଜା କରୁଛେଁ ଆଉ ଜାନିଛ, ହସବାର୍ କଥା ଏ। ମୋର୍ ଦୀପଟା ଲିଭି ଯାଇଥିଲା। ତ ଫେର୍ ଆଉ ଥରେ ଜଲେଇକିରି ହେନ ମରେଇଦେଲି। ଆଉ ଇନେ ଦେଖୁନ୍, ସମସ୍ତେ ପୂଜା କରୁଛନ୍, ମୁଇଁ ବି ଇନେ ପୂଜା କରୁଛେଁ ନନ୍ଦୀ ବାବାକେ। ମୁଇଁ ନନ୍ଦୀ ବାବାକେ ଇନ କହୁଛେଁ କି ମୋର୍ ଗୁଟେ ମନସ୍କାମନା ପୂର୍ଣ୍ଣ କରିଦିଅ ଭଗବାନ। ତ ମୋର୍ ଭୋଲେନାଥ ପାଖ୍କେ ତ ଖବର ପହଞ୍ଚେଇ ଦେବ କହିକିରି ମୁଇଁ କହୁଛେଁ। ଆଉ ଇନେ ପୂଜା କରି ସାରଲୁଁ, ତାପରେ ଇନ ଯେନ୍ ଗୁଟେ ବରଗଛ୍ ଅଛେ, ହେନକା ବି ସବୁଆଡ଼େ ଶିବ ଅଛନ୍, ଆମର୍ ଭୋଲେନାଥ ବାବା ଅଛନ୍। ତ ସବୁ ଚାରି ଚଉରାଶି ତ ଶିବ ମନ୍ଦିର୍, ଶିବ ମନ୍ଦିର୍, ଶିବ ମନ୍ଦିର୍ ଅଛେ। ତ ସବୁଆଡ଼େ ଆମେ ପାଏନ୍ ଢାଲୁଛୁଁ, ବରଗଛ୍ ତଲେ ବି ରଖିଛନ୍। ତ ଇନକା ବି ସବୁ ପୂଜା କରତେ କରତେ ଯିମା। ଆଉ ଇନ ତ ବେଦବ୍ୟାସ ବୋଲେ ବେଦର ବ୍ୟାସ, ସବୁଆଡ଼େ ଭଗବାନ ମନ୍ଦିର୍ ଅଛେ କେତନି କେତେ। ତ ଦେଖୁନ୍, ଆଉ ଆପଣମାନେ ସମସ୍ତେ ଜାନିଥିବେ ଇନକା କେତେ ମନ୍ଦିର୍ ଅଛେ। ଆଉ ଇଟା ଟିକେ ଦେଖା ଯାଉଛେ ଦେଖୁନ୍। ଆଉ ଇନ ସମସ୍ତେ ଜାନିଛନ୍ କି ଇନକା ନଦୀ, ଆମର୍ ତିନିଟା ନଦୀ ମିଶିଛେ। ବେଲେ ଇ ପର୍ସନଟା ଆଏ ଯେ ଟିକେ ଦେଖବାର୍ କେ ନି ମିଲଲା। ଫେର୍ ଟିକେ ଆଉ ଟିକେ ଯାଉ ଦେଖବେ ସେ ଜାଗାଟା, ଯେନ୍ ମାନେ ତ ଆସିକି ଦେଖିଛନ୍ ବହୁତ ଭଲ୍ ଏ। ଆଉ ମୋର୍ ଭିଡ଼ିଓ ମାଧ୍ୟମରେ ବି ଆପଣମାନେ ଶଙ୍ଖ କୋଇଲି ନଦୀକେ ଦେଖି ପାରବେ, ବେଦବ୍ୟାସ ମନ୍ଦିର। ତ ଇଟା ଆମେ ଉପରକେ ଗଲୁଁ, ଯେନ ଆମର୍, ଯେନ୍ ଆଡ଼େ ଆମର୍ ଯେନ୍ ବସି ଗୁମ୍ଫା ଯେନ୍ ଅଛେ, ସେ ସାଇଡ୍ ଆଡ଼େ। ତ ଇଟା ମୁଇଁ ଉପରକେ ଆମେ ଚଢୁଛୁଁ। ଇନେ ବି ଟିକେ ମୋର୍ ନନ୍ଦୀ ବାବାକେ ଟିକେ ମୋର୍ ଯେନ୍ ଢାଲରେ ପାନି ଟିକେ ଥିଲା, ହେନେକା ମୁଇଁ ଟିକେ ଢାଲିଦେଲି। ଆଉ ଇନକା ମୁଇଁ ଧୂପକାଠି ଥିଲା, ତ ଇନେ ଟିକେ ମୁଇଁ ଜଲେଇଦେଲି ମହାପୁରୁକେ, ଭଗବାନକେ, ଆଉ ଇନେକା ଦେଇଦେବି। ତାର୍ ପରେ ହେନୁକା ଫେର୍ ଇନ ଗୁଟେ ମୁଇଁ ଭିଡ଼ିଓଟେ ବନେଇଛେଁ। ସେ ଭିଡ଼ିଓ ପୋଷ୍ଟ ହେଇ ସାରଲାନ କାଲିକା, ଆଉ ମୁଇଁ ଆଜି ଭଏସ୍ ଓଭର୍ ଦଉଛେଁ। ତ ମୋର୍ ଭିଡ଼ିଓକେ ବହୁତ ସାରା ଭଲ୍ ପାଇବାର୍ ଦେବେ ଫ୍ୟାମିଲି ଗାଇଜ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ନି ଲାଗବାର୍ ହେଲେ ବି କହେବେ, ଆଉ ଭଲ୍ ଲାଗୁଛେ ହେଲେ ବି କହେବେ। ଆଉ ଦେଖୁନ୍, ଇନେକା ମୁଇଁ ଇଟା ମତେ ଚନ୍ଦନ ଟିକା ଲଗଉଛନ୍, ମତେ ଏନ୍ତା ମାଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ମୁଇଁ ହେଥିର୍ ଲାଗି ଚାହୁଁଥିଲି ଏନ୍ତା ମତେ ଲଗେଇଦେବେ ଚନ୍ଦନ ଟିକା କହିକି। ତ ମୁଇଁ ଇନେ ଲଗେଇ ହେଲି। ଆଉ ଇଟା ମୋର୍ ରକ୍ଷକ ଲାଗି ମୁଇଁ ଇଟା ଧାଗା ବାନ୍ଧି ହେଲି। ଆଦେ ବାନ୍ଧୁଛେଁ ଦେଖୁନ୍ ମୋର୍ ହାତେ। ତାପରେ ମୋର୍ ହଜବେଣ୍ଡ ବି ବାନ୍ଧେ, ଆମେ ଦୁହି ଜଣ। ତ ସେମାନେ ମୋର୍ ଭିଡ଼ିଓ କରିଦେଲେ, ମୁଇଁ ତାକର୍ଟା କରିଦଉଛେଁ କେନ୍। ଆଉ ଇଟା ସେମାନେ ବି ଲଗେଇ ହଉଛନ୍। ଆଉ ତାପରେ ହେନୁକା ଯେନ୍ ଆମର୍ ଉପରକେ ଯିମା। ଆଉ ଦେଖୁନ୍, ଇନେକା ଆମର୍ ଭୋଲେନାଥ ବାବା, ଯେନ୍ ଆମର୍ ନାଗ ବାବା, ଇନକା କେନ୍ତା ଠିଆ ହେଇକିରି ଅଛନ୍, ସମସ୍ତେ ଦେଖୁଛନ୍। ଆଉ ଇନେ ପ୍ରସାଦ ନେଲେ, ତାପରେ ଇଟା ଆମେ ଇନେକା ଦକ୍ଷିଣା ଦେଇଦେମା, ତାପରେ ହେନୁକା ଉପରକେ ଯିମା। ଦେଖୁନ୍, ଇନେ ଦକ୍ଷିଣା ଦେଇଦେଲେ ମୋର୍ ହଜବେଣ୍ଡ। ଆଉ ଏବେକା ଆମେ ଉପରକେ ଚାଲନୁ, ଯେନ ସେ ଗୁମ୍ଫାରେ ଯେନ୍ ଆଗ ମୁନି ଋଷି ବାବା ଗୁଟେ ଯେନ୍ ରହୁଥିଲେ ସେନ୍କେ। ତ ଇଟା ଦେଖୁନ୍, ଇଟା ଯେନ୍ କହୁଥିଲି ଆମର୍ ନଦୀ ଯେନ୍ ମିଶିଛେ, ଇଟା ଦେଖୁନ୍, ଇଟା ଗୁଟେ ତିନିଟା ନଦୀ ଆପଣ ଦେଖା ଯାଉଥିବେ, ସିଆଡ଼ୁ ଗୁଟେ, ଇଆଡ଼୍ ସାଇଡ୍ ସାଇଡ୍ ଅଛେ, ଲେଫ୍ଟ ରାଇଟ୍ ମଝାରେ ଗୁଟେ। ଇଟା ହଉଛେ ସେ ଯେନ୍ ନଦୀର ମିଲନ ହେଇଛେ, ଆମର୍ ତିନିଟା ନଦୀର ମିଲନଟା ହେଇଛେ। ତ ମୁଇଁ ତ କେବେ ବି ଦେଖିନିଥାଇ ଇଟା, ମୁଇଁ ଗଲି ବେଲେ ଦେଖଲି। ଆଉ ଥରେ ଆଗରୁ ବି ଯାଇଥିଲି, ମୁଇଁ ଦେଖିନିଥାଇ। ହେତେବେଲେ ତ ପାଏନ୍ ନି ଆସୁଥାଇ, ତ କେନ୍ତା ଦେଖବି? ତ ଏଖେନ୍ ପାଏନ୍ ଆସୁଛେ, ବର୍ଷା ହେଲା ବେଶୀ ବେଲେ ହେଥିର୍ ଲାଗି ମୁଇଁ ଦେଖି ପାରଲି, ମୁଇଁ ବି ଦେଖିନିଥାଇ। ତ ଇଟା ଆମେ ସବୁଆଡ଼େ ଦେଖଲୁଁ, ବୁଲଲୁଁ। ଇଟା ମୁଇଁ ଭିଡ଼ିଓ କରବାର୍ ଲାଗି ଇଟା ବୁଲୁଛେଁ, କେନ କଲେ ଠିକ୍ ହେବା କହିକି। ତ ଇନେ ମୁଇଁ ଭିଡ଼ିଓଟେ ବନାଲି, ସର୍ଟ ଭିଡ଼ିଓ। ଆଉ ସେ ଭିଡ଼ିଓକେ ବହୁତ ମାତ୍ରାରେ ଭଲ୍ ପାଇବାର୍ ଦଉନ୍ ଗାଇଜ୍। ଆଉ ଆପଣମାନଙ୍କୁ ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ନେଇକି ଆସବି। ମୁଇଁ ଟିକେ ବିଜି ହେଇଯାଇଥିଲି, ତ ସେଥିର୍ଲାଗି ଭିଡ଼ିଓ ଦେଇ ନି ପାରୁଥିଲି, ସରି ଗାଇଜ୍। ଏବେନୁ ଫେର୍ ଗୁଟେ ଗୁଟେ ଭିଡ଼ିଓ ଯିବା। ସର୍ଟ ଭିଡ଼ିଓକେ ବି ବହୁତ ଭଲ୍ ପାଇବା ଦେବେ, ଆଉ ଆମର୍ ଲଙ୍ଗ୍ ଭିଡ଼ିଓକେ ବି ବହୁତ ସାରା ଭଲ୍ ପାଇବା ଦେବେ। ତ ଆପଣମାନଙ୍କୁ ଏନ୍ତା ଖୁସି କରତେ ଯିବି, ମତେ ବି ଟିକେ ଖୁସି କରୁନ୍। ଆପଣମାନେ ମତେ ବହୁତ ସାରା ଭଲ୍ ପାଇବାର୍ ଦଉନ୍, ମୁଇଁ ବି ଆପଣମାନଙ୍କୁ ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ନେଇକରି ଆସବି। ଆଉ ଦେଖୁନ୍, ଇନେ ଫଟୋ କେତେ ସୁନ୍ଦର ଦେଖାଯାଉଛେ। ତ ଇନେ କା ମୁଇଁ ଭିଡ଼ିଓ ବନାବି କହୁଥିଲି, ଲେକିନ୍ କାଣା କରବ, ଟିକେ ଡିଷ୍ଟର୍ବ ହେଇଗଲା, ତ ଭିଡ଼ିଓ ବନେଇ ନି ପାରଲି। ମୁଇଁ ଟିକେ ରାଗି ଯାଇଥିଲି ହେତେବେଲେ। ଆଉ ହେନୁକା ନି ବନାଲି ଭିଡ଼ିଓ। ଆଉ ତାପରେ ଇନୁ ଦେଖୁନ୍, ଇଟା ଯେନ୍ ଇନକା ଯେନ୍ ଲାଠି ବନ୍ଧା ହେଇଛେ, ଇନ ଆମର୍ ଯେନ୍ ଭୋଲେନାଥର ଭକ୍ତମାନେ ଯେନ୍ ବୋଲ୍ ବମ୍ ଯିସନ୍, ଆମର୍ ସବୁ ହେନକା ଆସିକି ପାନି ନଉଥିଲେ, ଗାଧୁଥିଲେ। ଏଟା ସକାଲର୍ ବେଲର୍ ଦୃଶ୍ୟ ଥିଲା, ଲେକିନ୍ ଆମେ ତ ହେତେବେଲେ ଯାଇନି ଥାଇ, ଆମେ ତ 10-11 ବଜେ ଗଲୁଁ, ସବୁ କାମ୍ ବୁତା ସରେଇକି। ତ ଆମର୍ ବେଲକେ କେହି ନି ଥାଇ, ତ ଖାଲି ହେଇଯାଇଥିଲାନ, ତ ହେଥିର୍ ଲାଗି ଆମେ ଦେଖିବାର୍କେ ନି ମିଲଲା ଆମକୁ। ତ ହେଲେ ବି ଦେଖୁନ୍, ହେନକା ଆମର୍ ଯେନ୍ ଭକ୍ତମାନେ ଯାଇଛନ୍, ହେନକା କିଛି କିଛି ପାଏନ୍ ଆନୁଛନ୍, ଛୁଆମାନକେ ଗଧଉଛନ୍ ବି। ଆଉ ଇଟା ଦେଖୁନ୍, ମୁଇଁ କହୁଥିଲି ଯେନ୍ ଆମର୍ ବେଦ ବ୍ୟାସ ଗୁମ୍ଫା, ଇନେ ମୁନି ଋଷି ରହୁଥିଲେ। ଏଇଟା ଦେଖୁଛନ୍, ଦେଖିପାରୁଥିବେ ଭଲସେ, ଇ ଭିତରେ ରହୁଥିଲେ ଆମର୍ ବେଦ ବ୍ୟାସ ମୁନି ଋଷି। ତ ଇ ଜାଗାନେ ଆମେ ଫଟୋଟେ ହେଲୁଁ, ତାପରେ ଇଟା ଆମେ ଟିକେ ପ୍ରସାଦ ନେଲୁଁ, ଆଉ ଆମେ ଉପରକେ ଯିମୁ ଏବେକା। ଉପରକେ ଯାଇଥିତି ମୁଇଁ, ଲେକିନ୍ ଟିକେ ଦିମାଗ ଖରାପ ହେଇଯାଇଥିଲା ମୋର୍, ହେଥିର୍ଲାଗି ମୁଇଁ ଆଉ ନି ଯାଇନ। ଆଉ ଇଟା ସେମାନେ ଉପରକେ ଏକଲା ଗଲେ ଆଉ ଭିଡ଼ିଓ କରିକିରି ଆସିଲେ। ଦେଖୁନ୍, ଇନେ ମନ୍ଦିର୍ ଅଛେ, ଦୁର୍ଗା ମନ୍ଦିର୍, ଜଗନ୍ନାଥ ମନ୍ଦିର୍, କୃଷ୍ଣ ମନ୍ଦିର୍, ରାଧା କୃଷ୍ଣର ମନ୍ଦିର୍ ଅଛେ। ଆଉ ମୁଇଁ ତ ଯାଇନି, ଉପରକେ ପଲେଇ ଆସଲି। ତ ଇଟା ତଲୁ, ଉପରନୁ ତଲକେ ଭିଡ଼ିଓ କରାହେଇଛେ। ଆଉ ଭିଡ଼ିଓ ଦେଖୁନ୍, ଭିଉ ବହୁତ ଭଲ୍ ଆଉଛେ। ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍କେ ନି ଭୁଲବେ, ଯେନ୍ ମାନେ ମୋର୍ ଭିଡ଼ିଓରେ ନୂଆ ଜୁଡ଼ିଛନ୍। Okay, bye bye.